ହାଏ ଫ୍ରେଣ୍ଡସ୍, ନମସ୍କାର। ଆନା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆଉ ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ, ଆଶା କରୁଛେଁ। ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ଆମେ ଗୁଟେ ଜାଗା ବାହାରିଛୁଁ, ଭିଡିଓଟା ଦେଖୁନ୍, ଆମେ କାହିଁ ଯାଉଛୁଁ, କେନ୍କେ, ଆପଣମାନେ ଜାନିପାରିବେ। ତ ଚଲୁନ୍, କଣ୍ଟିନ୍ୟୁ କରୁନ୍ ଭିଡିଓଟା। ତ ଭିଡିଓ ଦେଖବାର ଆଗରୁ ମୁଇଁ କହି ରଖୁଛେଁ, ଯେନ୍ ମାନେ ନା ନୂଆ ଜୁଡ଼ିଛନ୍ ମୋର୍ ଚ୍ୟାନେଲରେ, ତାହାକୁ ବହୁତ ବହୁତ ସ୍ୱାଗତ। ଆଉ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରିକି ଦେଖୁଛନ୍, ପ୍ଲିଜ୍ ଜଲ୍ଦି ଜଲ୍ଦି ଯାଉନ୍, ସବସ୍କ୍ରାଇବ୍ କରିଦଉନ୍। ତଲେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରବେ, ଯେନ୍ଥିରେ କି ମୋର୍ ସବୁ ଭିଡିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ଚାଲୁନ୍ ଫେର୍ ଦେଖମା, ଆମେ ଆଜି କେନ୍‌କେ ଯାଉଛୁଁ, ଆପଣମାନେ ଦେଖୁନ୍, ଜାନିପାରିବେ। ଦେଖୁନ୍, ଆପଣମାନେ ଦେଖିପାରୁଥିବେ, ଏଇଟା ମୁଇଁ ଗଲାବେଲେ ରାସ୍ତାର ଭିଉ ଟିକେ ଦେଖେଇ ଦେଇଛେଁ। ଇହାଦେ ନା ପଲା ଜଗା ହେଇଛେ, ତ ସବୁଆଡ଼େ ଗ୍ରୀନ୍ ଗ୍ରୀନ୍, ପୁରା ହରିୟାଲି, ବହୁତ ବଢ଼ିଆ ଲାଗୁଛେ। ତାରପରେ ଏବେ ଆମେ ପହଞ୍ଚି ଗଲୁ। ଏଇଟା ମନ୍ଦିର ଏ, ଦେଖୁନ୍, ଚର୍ଦା ମନ୍ଦିର, ଏଇଟା ମହାଦେବ ମନ୍ଦିର ଏ। ଯେନ୍ ମାନେ ଦେଖିଥିବେ, ଜାନିଥିବେ। ତ ଏ ଜାଗାରେ ଦେଖୁନ୍, ଆନା ଆଉ ମୋର୍ ବାପା ଏଇଟା ସେ ପୂଜା ଏଟା ସାମାନ ଘିନବାର୍ ଲାଗି ଯାଉଛନ୍। ଦେଖୁନ୍। ଆନା ଆସ୍ଲା କି ତାର୍ ବଦମାସି ଷ୍ଟାର୍ଟ ହେଇଗଲାନ। ଆଉ ଏଟା ପୂଜା ସାମାନ ଘିନୁଛନ୍ ବାପା। ତାରପରେ ଏ ଜାଗାରେ ପୂଜା ସାମାନ ଘିନି କରି ଦେଖୁନ୍, ଆମେ ଗଲୁ ଏଟା ମନ୍ଦିରକେ। ଆଗରୁ ଆସିଥିଲି ମୁଇଁ ବହୁତ ଦିନ ଆଗରୁ, ତ ଅଲଗା ଥିଲା, ଏବେ ବହୁତ ଅଲଗା ହେଇଗଲାନ। ଦେଖୁନ୍, ଏ ବାଡ଼ା ବୁଡ଼ି ନା କିଛୁ ନାଇଁ ଥାଇ ଆଗୁ, ଏବେ ଏ ସବୁ ଷ୍ଟିଲର ବାଡ଼ା ଏ ସବୁ ଦେଇକି ଏବେ ବହୁତ ଅଲଗା ହେଇଗଲାନ, ଆଗୁ ଟିକେ ଅଲଗା ଥିଲା। ଆନା ଦେଖୁନ୍, ଏଇଟା ଚଗୁଛେ। ଆଉ ମାସ୍କ ନାଇଁ ପିନ୍ଧିଲେ ଏ ଭିତରକେ ଯାଇ ନାଇଁ ଦଉଥେ। ତାରପରେ ମନ୍ଦିରଟା ବି ଭିଡ଼ ନାଇଁ, ଖାଲି ଖାଲି ଅଛେ। ଆନା ଦେଖୁନ୍, ପହଞ୍ଚିକି ସେ ଷ୍ଟାର୍ଟ ହେଇଗଲା। ହାଏ ଫ୍ରେଣ୍ଡସ୍, ଏବେ ଆମେ ପହଞ୍ଚି ଯାଇଛୁଁ ଆସିକି ମନ୍ଦିରକେ। ଆଉ ଆମେ ଆସିଥିଲୁ ଏଟା ମନ୍ଦିର, ଆପଣମାନେ ଦେଖିକି ଜାନିଯିବେନ। ମନ୍ଦିର ଆସିଛୁଁ ଆଉ ଆନାର ବଦମାସି ବି ଷ୍ଟାର୍ଟ ହେଇଗଲାନ। ଆଉ ଆମେ ଆସିଛୁଁ ଚର୍ଦା ମନ୍ଦିର। ଏଇ ଜାଗାରେ ନା ବହୁତ ଖାଲି ଖାଲି ଅଛେ, ଏନ୍ତା କମ୍ ଜଣେ ଜଣେ ଅଛୁଁ, କେହି ନାଇନ। ଆମେ ଜାନିକି ସୋମବାର ଦିନ ନାଇଁ ଆସି, ଆଉ ଅଲଗା ଦିନ ଆସୁଁ, ଲେଟ୍ ହେଇଯିବା ଏନ୍ତା ବୋଲି। ତ ବାପା ଯାଇଛନ୍ ପୂଜାରୀକେ ଦେଖି, ଡାକି, ତ ଆସିଲେ ସେ ଆମେ ପୂଜା କର୍ମା। ଆମେ ଯାଉଛୁ ପାନି ଆନି। ଦେଖ, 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 ଧୀରେ ଧୀରେ ଚାଲ, ଧୀରେ ଚାଲ। ହଁ, ଆଣିଛେ। ର, ଫେର୍ ମଖାମା, ଆଗ ମହାପ୍ରଭୁ କରିସାରୁ। ଦେଖୁନ୍, ଏଇ ଜାଗାରେ ଆମେ ହଳଦୀ ମଖାମୁ। ଧୀରେ ଚାଲ ବେଟା। ଚାଉଲ ଦେ, ଖାଉଥିବେ ମାଛ ମାନେ। ଏଇଟା କେତେଟା ସିଢ଼ି ଅଛେ କି? 108ଟା। ହଁ, ଆଗ ତ ହେନ୍ତା ଥିଲା, ଏବେ ଇଆଡ଼େ ଏଇଟା ମାନେ ଘର୍ ମାନେ ହେଇଗଲାନ, ଆଗକୁ ଘର୍ ମାନେ ନାଇଁ ଥାଇ ନା। ବହୁତ ଦିନ ମୁଇଁ ନାଇଁ ଆଇଥେ। ଫୁଲ୍ ମାନେ ବି ଅଛେ ଏଥି। ଯେ ତୁଲବା ବହୁତଟେ ଅଛେ। କିଛି ନା ଆନି ଆରୁ। ଚାଉଲ ଚୁଲା ଆନିଥିଲେ ଲିଆଲୁ, ମାଛ ମାନେ ବାହାରିଥିତେ, ଆମେ ତ ନାଇଁ ଆନଲା। କିନ୍ତୁ ମାଛ ମାନେ ଅଛନ୍। ତଲକେ ନେ ବୁଡ଼। ଦେଖୁନ୍, ମୁଇଁ ପେନ୍ ଧରିକି ଏଇଟା ଆମେ ପଲେଇ ଆସ୍ଲୁ। ଆନା ଇହାଦେ ମାଛ ମାନଙ୍କୁ ଦେମା ଖାବାର୍ କେ ବୋଲୁଥିଲେ, ଆମେ ଚାଉଲ୍ ଚୁଲା କିଛି ନାଇଁ ଆନି, ପରେ ଫେର୍ ଆନିକି ଆସ୍ବାର୍ ଅଛେ। ଏ ଜାଗାରେ ବହୁତ୍ ଫୁଲ୍ ଫୁଟିଛେ, ଟଗର୍ ଫୁଲ୍, ତ ଏଇଟା ତୁଲୁଛନ୍ ବାପା, ମୁଇଁ ବି ଗୁଟେ ଦିଟା ତୁଲି ଦେଖିଲି। ତାପରେ ଆସ୍ଲୁ। ଦେଖୁନ୍, ଆମକୁ ନା ଭିତରକେ ଯାଇ ନାଇଁ ଦେବାର୍, ଆଉ ତାର୍ପରେ ମନ୍ଦିରର ବାହାରେ ହିଁ ପୂଜା କରବୁ, ପୂଜାରୀ ଯାଇକି ଭିତରେ ପୂଜା କରିକି ଆସୁଛନ୍। ଆଉ ତାପରେ ନା ଇନୁ ଇଆଡ଼କେ ଫୋନ୍ ଏଲାଉ ନାଇଁ କରବାର୍, ଫୋନ୍ ହିଁ ନାଇଁ ଇଟା କର ବୋଲି କହୁଥିଲେ, ମୁଇଁ ଏତ୍କି ହିଁ କରିଦେଇଛେଁ। ଦେଖୁନ୍, ଇଟା ଭିତରଟା ଦେଖୁନ୍। ତାର୍ପରେ ନା ଭିତରକେ ବିଲକୁଲ୍ ଏଲାଉ ନାଇଁ କରବାର୍ ମୋବାଇଲ୍, ତ ମୁଇଁ ଆର୍ କିଛି ନାଇଁ ଭିଡ଼ିଓ ବନେଇ ପାରି। ତାପରେ ନା ଏଇଟା ଭୁରସୁବରେ ଆମେ ପାନି ଗୁଧଉଛୁଁ। ଦେଖୁନ୍ ଏସବୁ, ଇଟା ଆହନା ଭିଡ଼ିଓ ବନଉଛେ ମୁଇଁ ଗୁଧାଲା ବେଲେ। ଖାଇସାର୍। ସେମାନେ ସବୁ ରଖିଦେଲେ ପୂଜାରୀ। ହଏ, ଚାଉଲ୍ ପଡ଼ଲା ବେର୍ ହେଲେ ଯେ ଆବେ, ହଁ ସେ। ଦେଖୁନ୍, ଏ ଜାଗାରେ ବହୁତ ବଡ଼୍ ବଡ଼୍ ମାଛ୍ ଅଛନ୍। ଆଉ ଆମେ ଚାଉଲ୍ଟା ନାଇଁ ଆନି, ଖାଲି ସେ ପ୍ରସାଦ୍ ଭୋଗ୍ଟା ଯେନ୍ଟା ସେ ଲିଆ ଥିଲା ନା, ସେଇଟା ଏଇଟା ଦଉଥୁନ୍ ତ ଆସୁଥିଲେ। ଚାଉଲ୍ଟା ନା ସେ ଆନିଥିଲୁଁ ଅଢ଼ିଆ ଯେନ୍ଟା ପୂଜାରୀକେ ଦେବାର୍ ଲାଗି, ସେ ଚାଉଲ୍ ଆଉ ମୁଗ୍ ଏସବୁ ସେମାନେ ରଖିଦେଲେ, ଆମେ ଆଉ ତାକୁ ମାଗି ବି ନାଇଁ ପାରି। ତ ଏଇଟା ଲିଆ ଦଉଛୁଁ। ଦେଖୁନ୍, ଫେର୍ ବି କେତେ ଆସୁଛନ୍, ବହୁତଟେ ଅଛନ୍ ଆଉ ବହୁତ ବଡ଼୍ ବଡ଼୍ଟା ଅଛନ୍। ଆନା ଦେଖିକି ବହୁତ ଖୁସ୍, ଏଇଟା ଦେଖୁଥୁମାନ କହୁଥିଲା। ଆହନା ଏଟାକେ ଧର୍ମା ଧର୍ମା, ଛିମା ଛିମା କହୁଥିଲା। ଆଉ ଏଇଟା ଦେଖିକି ଆମେ ତ ପୂଜା ତ କରି ସାରିଥିଲୁନ, ତ ଏଇଟା ଦେଖିକି ତାପରେ ଆମେ ପଲେଇ ଆସିଥିଲୁ ବିନକା। ବିନକାରେ ଆହନାର ବାଲ୍ ଟିକେ କଟାବାର୍ ଥିଲା। ହଁ, ମୁଇଁ ଆଉ ଗୁଟେ କଥା କହବାର୍କେ ଚାହୁଁଛେଁ। ମୋର୍ ନା କିଏ ଗୁଟେ ସବସ୍କ୍ରାଇବର୍ଟେ ମତେ କମେଣ୍ଟ କରୁଛନ୍ ଆଉ ମୋର୍ ନିକେ ବି ଆସ ଦେଖ ବୋଲି ଏଇଟା କହୁଥିଲେ। ହେଲେ ନା ମୁଇଁ ତାଙ୍କର୍ ଚ୍ୟାନେଲ୍କେ ଟଚ୍ କଲେ ହିଁ ବିଲକୁଲ୍ କିଛୁ ନାଇଁ ବତାବାର୍ ବେଲେ କାରଣ କାଣା ମୁଇଁ ବି ନାଇଁ ଜାନି। ତ ଯଦି ସେ ଦେଖୁଛନ୍, ଶୁନୁଛନ୍ ବେଲେ ମୋର୍ କଥା, ସରି। ଆଉ ତାଙ୍କର୍ ନାଁ ମୁଇଁ ଭୁଲି ଯାଉଛେଁ, କେଁ ନାଁ ଗୁଟେ ଯେ, ହେଲେ ବି ନା ସେ ସବସ୍କ୍ରାଇବ୍ ମତେ ଦୁଇଥର କମେଣ୍ଟ କଲେନ, ହେଲେ ନା ମୁଇଁ ନାଇଁ ଏଇଟା କରିପାରବାର୍। ତ ମୋର୍ ଫୋନ୍ରୁ ଖରାପ୍ ହେଇଛେ କି କେନ୍ତା ମୁଇଁ ଜାନି ନାଇଁ ପାରବାର୍ ସେଟା। ବାକି ସମସ୍ତଙ୍କର୍ଟା ତ ମୁଇଁ ରିପ୍ଲାଏ ବି ଦେଇ ପାରୁଛେଁ ହେଲେ କମେଣ୍ଟ ମାନେ, ହେଲେ ତାଙ୍କର୍ଟା ନାଇଁ ହେଇପାରୁଛେ। ତ ସରି, ସେଥିର୍ ଲାଗି କହିଦଉଛେଁ। ତାଙ୍କର୍ ନାଁ ବୋଧେ ସୁଚି ସାନଭି ଓଡ଼ିଆ ଭ୍ଲଗ୍। ତ ଯଦି ଶୁନୁଛନ୍ ନା, ମୁଇଁ ନାଇଁ କିଛୁ ଇଟା କରିପାରବାର୍ ସେଟା। ସେ ମତେ ସବସ୍କ୍ରାଇବ୍ କରିଛନ୍ ଆଉ କହୁଥିଲେ ମୋର୍ ଚ୍ୟାନେଲ୍କେ ବି ଆସ ବୋଲି, ହେଲେ ନା ମୁଇଁ ଯିବାର୍କେ ଚାହୁଁଛେଁ, ହେଲେ ନାଇଁ ଯାଇପାରବାର୍। ତ ଯଦି ବି ଦେଖୁଛନ୍ ଇ ଭିଡ଼ିଓଟା ଆଉ ଶୁନୁଛନ୍ ମତେ, ତ ମୋର୍ ଆଡ଼ୁ ଫୋନ୍ରୁ ପ୍ରୋବ୍ଲେମ୍ କି ତାଙ୍କର୍ ଆଡ଼ୁ ଯେ ମୁଇଁ କହି ନାଇଁ ପାରବାର୍ ସେଇଟା, ତ ସେଥିର୍ ଲାଗି ସରି। ଆଉ ଦେଖୁନ୍, ମାଛମାନଙ୍କୁ ଦେଖିକି ଆମେ ତ ବହୁତ ବେଲ୍ ଦେଖିଛୁଁ, ଏଇଟା ଆନା ଦେଖୁଥୁମା ବୋଲି କହୁଥିଲା। ଏଇଟା ଦେଖିକି ତାପରେ ଆମେ ପଲେଇ ଆସ୍ଲୁ ବିନକା, ସେନୁ ଆହନାର ବାଲ୍ କାଟବାର୍ ଥିଲା। ଆହନା ଆଗ ଜେଲି ଖାଏସି ଏ ଜାଗାରେ, ସେ ଜେଲି ଖାଏମି ବୋଲୁଥିଲା। ଆଉ ଏଇଟା ଦେଖୁନ୍, ଜେଲି ଖାଉଛେ। ତାରପରେ ଆମେ ଆସିଛୁଁ ଏଇଟା ବିନକା। ବିନକାରେ ନା ଏଇଟା ଏଟା ବାଲ୍ କାଟି ହଉଛେ, ଦେଖୁନ୍, ସେ ମସରୁମ୍ କଟ୍ କାଟି ହଉଛେ। କେନ୍ତା ହି କାଟି ହଉଛେ। ଚୁପଚାପ୍ ବସିଥିଲା, ମୁଇଁ ତ ଆଶ୍ଚର୍ଯ୍ୟ ହେଇଗଲି ଦେଖିକି, ପୁରା ବହୁତ ବଢ଼ିଆ ସେ କଟେଇ ହେଇଥିଲା ବାଲ୍। ଆଉ ଆହାନାର ହେୟାର ଷ୍ଟାଇଲ୍ କେନ୍ତା ଲାଗୁଛେ, କମେଣ୍ଟ କରିକି ବତାବେ ମତେ। ତ ଯଦି ଭିଡ଼ିଓ ଭଲ୍ ଲାଗ୍ବା ନା, ଲାଇକ୍ଟେ କରିଦେବେ, ଆଉ ଲାଇକ୍ ସେୟାର କରବାର୍କେ ବିଲକୁଲ ବି ନାଇଁ ଭୁଲବେ ନିଜର ସାଙ୍ଗସାଥି, ଫ୍ୟାମିଲି ମେମ୍ବର ମାନଙ୍କୁ। ତାରପରେ ନା ଏଟା ବାଲ୍ କାଟି ସାରିଲା ପରେ ଆମେ ଘରକେ ପଲେଇ ଆସ୍ଲୁ। ଆଉ ତ ଏଟା ପଲେଇ ଆସ୍ଲୁ। ତ ରହିଲି ଫ୍ରେଣ୍ଡସ୍, ବାଏ ବାଏ।